ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆଜି କଥା ହେମା, ମୁଇଁ ଜନ୍ ଡିୟର ସୋରୁମଟେ ଆଇଛେଁ। ଇଟା ଯେନ୍ଟା କି ଆପଣମାନେ ଦେଖିପାରୁଛନ୍, ଶତପଥୀ ଟ୍ରାକ୍ଟର ସୋରୁମ, ସଇଁତଲା। ଆଜି ଆମେ ଜାନମା ଜନ୍ ଡିୟର 5045D four wheel tractor ବାବଦେ। ଇ ଟ୍ରାକ୍ଟର ଇଞ୍ଜିନ୍ କେନ୍ତା ଓ କେନ୍ତା କାମ ଲାଗି ଭଲ୍ ଓ ଫୋର୍ ହ୍ୱିଲର ଲାଭ କାଣା, ଦାମ କେତେ ପଡ଼ସି ଓ ସବସିଡି ମିଲବା କି ନାଇଁ ମିଲେ, ଆଉ କିଣବାର୍ ଆଗରୁ କାଁ କାଣା ଜାନବାର୍ ଦରକାର, ସବୁ କଥା ଇ ଭିଡ଼ିଓ ମାଧ୍ୟମରେ ଜାଣିପାରମା। ସବୁ ତ ଇଞ୍ଜିନ୍ ବାବଦେ କଥା ହେମା। ଜନ୍ ଡିୟର 5045D ରେ ପାଖାପାଖି 45 HP ଶକ୍ତିଶାଳୀ ଡିଜେଲ ଇଞ୍ଜିନ୍ ମିଲସି। ବଡ଼ ବା ମଝଲି ଜମିରେ ଚାଷ କରୁଥିବା ଭାଇମାନକର ଲାଗି ଇଟା ଗୁଟେ ବହୁତ ଭଲ୍ ଅପସନ୍। ଫୋର୍ ହ୍ୱିଲ୍ ସିଷ୍ଟମ୍ ଥିବାରୁ କାଦୁଅର ଜମି, ଧାନ କିଆରୀ, ଡାଲୁ ଜମି ଆଉ ଭାରୀ ଯନ୍ତ୍ର ସାଙ୍ଗେ କାମ କରବାର୍ ଲାଗି ଟ୍ରାକ୍ଟର ଭଲ୍ ଗ୍ରିପ୍ସ ଦେସି। ଇଟା ଚକା ସ୍ଲିପ୍ କମାସି ଆଉ କାମ କରବାର୍ ଲାଗି ବହୁତ କ୍ଷମତା ବଢ଼ାସି। ଇ ଟ୍ରାକ୍ଟର ସାଙ୍ଗେ ରୋଟାଭେଟର, MB ପାଉ, କଲ୍ଟିଭେଟର ଓ ଟିପୁ ହାରୋ, ସିଡ୍ ଡ୍ରିଲ୍ସ, ଟ୍ରିକ୍ସ ସ୍କେୟାର ଇତ୍ୟାଦି ଅନେକ କୃଷି ଯନ୍ତ୍ର ବ୍ୟବହାର କରିପାରବେ। ହାଇଡ୍ରୋଲିକ୍ ସିଷ୍ଟମ୍ ଭଲ୍ ଥିବାରୁ ଭାରୀ ଯନ୍ତ୍ର ଉଠାବାର୍ ଆଉ ଚଲାବାର୍ ସହଜ ହେସି। ବହୁତ ସମୟ କାମ କଲେ ବି ଟ୍ରାକ୍ଟରର କାମ କରବାର୍ କ୍ଷମତା ଭଲ୍ ରହେସି। ଏବେ ମାଇଲେଜ୍ ବାବଦେ କଥା ହେମା। ଟ୍ରାକ୍ଟର ଡିଜେଲ ଖର୍ଚ୍ଚ, ଜମିର ଅବସ୍ଥା, ଯନ୍ତ୍ରର ଓଜନ ଓ କାମର ପ୍ରକାର ଆଉ କେନ୍ତା ଚଲାଉଛନ୍ ସେଟାର ଉପରେ ନିର୍ଭର କରସି। ନିୟମିତ ସର୍ଭିସ କଲେ ଇଞ୍ଜିନ୍ ଭଲ୍ ପରଫରମାନ୍ସ ଦେସି। ଏବେ ଦାମ ବାବଦେ କଥା ହେମା। ଜନ୍ ଡିୟର 5045D four wheeler on road ଦାମ ରାଜ୍ୟ, ଜିଲ୍ଲା, ଡିଲର ଆଉ ଇଲକା ଅନୁସାରେ ଅଲଗା ଅଲଗା ହେଇପାରସି। କିଣବାର୍ ଆଗରୁ ନିଜର ପାଖର ଡିଲରରୁ ସଠିକ୍ ଦାମ ନିଶ୍ଚୟ କରୁନ୍। ଏବେ ସବସିଡି ବାବଦେ କଥା ହେମା। ଅନେକ ଚାଷୀ ପଚରାସନ୍, ଟ୍ରାକ୍ଟରରେ ସବସିଡି ମିଲସି କି ନାଇଁ? ହଁ, କେତେକ କେନ୍ଦ୍ର କି ରାଜ୍ୟ ସରକାର କୃଷି ଯୋଜନା ଅନୁସାରେ ଯୋଗ୍ୟ ଚାଷୀମାନଙ୍କ ଟ୍ରାକ୍ଟର କିଣବାର୍ ଲାଗି ସବସିଡି କି ଆର୍ଥିକ ସହାୟତା ମିଲିପାରସି। ହେଲେ ସବସିଡିର ରାଶି, ଯୋଗ୍ୟତା ଆଉ ଆବେଦନ ପ୍ରକ୍ରିୟା ସମୟ ସମୟରେ ବଦଲି ଯାଏସି। ତେଣୁ ଆପଣ ନିଜର ଜିଲ୍ଲାର କୃଷି ଅଧିକାରୀ, କୃଷି ବିଭାଗ କି ଅଧିକୃତ ସରକାରୀ ପୋର୍ଟାଲରୁ ଟେଷ୍ଟ ଖବର ନିଶ୍ଚୟ କରୁନ୍। କୌଣସି ଦଲାରର କଥାକୁ ବିଶ୍ୱାସ କରବେ ନାଇଁ ଓ କିଣବାର ଆଗରୁ ଟେଷ୍ଟ ଡ୍ରାଇଭ୍ କରୁନ୍। ଗ୍ୟାରେଣ୍ଟି, ସର୍ଭିସ, ସ୍ପେୟାର ପାର୍ଟସ ଆଉ ଫାଇନାନ୍ସ ସୁବିଧା ବାବଦେ ଭଲ୍ କରି ବୁଝି ନଉନ୍। ମୋର୍ ମତରେ ଯଦି ଆପଣଙ୍କର ପାଖେ ମଝଲି ଜମି ବା ବଡ଼ ଚାଷ ଜମି ଅଛେ ଆଉ ଭାରୀ କୃଷି କାମ କରବାର୍ ପଡ଼ସି, ତେବେ ଜନ୍ ଡିୟର 5045 ଫୋର୍ ହ୍ୱିଲ୍ ଗୁଟେ ଭଲ୍ ଅପସନ୍ ହେଇପାରସି। ଆପଣଙ୍କର ଇଲାକାରେ ଏ ଟ୍ରାକ୍ଟରର ଦାମ କେତେ, କମେଣ୍ଟ ମାଧ୍ୟମରେ ଜଣାବେ ଓ ଭିଡ଼ିଓଟା ଯଦି ଭଲ୍ ଲାଗିଥିଲେ ଲାଇକ୍ କରୁନ୍, ସେୟାର କରୁନ୍ ଓ ଆଉ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ। ଜୟ ଜଗନ୍ନାଥ।